ସକାଲ ପାଇଲେ ମା ମାଣିକେଶ୍ୱରୀଙ୍କର ବିଶ୍ୱ ପ୍ରସିଦ୍ଧ ଛତର ଯାତ୍ରା। ଗର୍ଭଗୃହନୁ ବାହାରି ଭକ୍ତଙ୍କୁ ଦର୍ଶନ ଦେବେ ମା। କଳାହାଣ୍ଡି ସାରା ଉସତ, ସମକର ମନେ ହଜଗଜ। ଲାଖ ଲାଖ ଭକ୍ତ ଶ୍ରଦ୍ଧାଳୁଙ୍କର ସଙ୍ଗେ ଘଣ୍ଟ, ଶଙ୍ଖ, ଘୁମୁରା ବାଜାତି କମ୍ପବା ଭବାନୀପାଟଣା ସହର। ସକାଲ ପାଇଲେ ମା ମାଣିକେଶ୍ୱରୀଙ୍କର ବିଶ୍ୱ ପ୍ରସିଦ୍ଧ ଛତର ଯାତ୍ରା। ଗର୍ଭଗୃହନୁ ବାହାରି ଭକ୍ତଙ୍କୁ ଦର୍ଶନ ଦେବେ ମା। ଚାରିଆଡ଼େ ଉସତ, ସମକର ମନେ ହଜଗଜ। କଳାହାଣ୍ଡି ଭବାନୀପାଟଣା ସହରନେ ଜମଲାନ ଲୁକଙ୍କର ଭିଡ଼। ବଛରେ ଧରିକିନା ଟାକି ରହିଥିବାର ଭକ୍ତ ଶ୍ରଦ୍ଧାଳୁ ମାଙ୍କୁ ଛତ ରୂପେ ପାଖୁ ଦେଖବେ। ମାନସିକଧାରୀ ଭକ୍ତ ପାରା ଗରା ମେଲଛା ଧରି ଆଉଛନ୍। ଘଣ୍ଟ ଦଲ, ଘୁମରା ଦଲ ବିଲ୍ ପ୍ରସ୍ତୁତି ଜୋରଦାର ଚଲେଇଛନ୍। ମା ଛତର ଯାତ୍ରା, ଯେନ୍ଟା କି ମା ଗର୍ଭଗୃହନୁ ବାହାରି କରି ଏବେ ଛତର ଉପରେ ଦର୍ଶନ ଦେବେ। ସବକର ମନରେ ଉତ୍କଣ୍ଠା ଭରି ରହିଛେ ଯେ ମାକେ ଦେଖମୁ। ଯେହେତୁ ମନ୍ଦିର ଭିତରେ ତ କଟକଣା ରହିଛି, ମା ସବୁବେଲେ, ମାଙ୍କର ସେ ଛତର ସ୍ୱରୂପକେ ଦେଖବାର ଲାଗି ସବକର ମନରେ ଉତ୍କଣ୍ଠା ଜାଗ୍ରତ ହେଇଛେ। କିଣାକିଣି କରୁଛନ୍, ବଜାର ହାଟ ବି ଭିଡ଼ ଜମିଛେ, ତାର ସାଙ୍ଗେ ରାସ୍ତାଘାଟ ବି ଟ୍ରାଫିକ୍ ଜାମ୍ ହେବାର ଲାଗି, ଟ୍ରାଫିକ୍ ଜାମ୍ ହେଇଯାଉଛେ। ତାର ସାଙ୍ଗେ ପୋଲିସ ପ୍ରଶାସନ ବି ବ୍ୟାପକ ବ୍ୟବସ୍ଥା କରିଛନ୍। କୁକା ମାନେ କୁକୁଡ଼ା, ପାରା ସମସ୍ତେ ଯାହାର ମାନସିକ ଯିଏ କରିଥାନ୍ତି, ଯେତେ ଗାଁ ମାନଙ୍କରେ ଆସିଥାନ୍ତି, ଗାଁ ମାନଙ୍କରେ ଆସିକରି ସେ ତାଙ୍କର ପୂରଣ କରନ୍ତି ମା ମାଣିକେଶ୍ୱରୀକୁ ଛତର ଯାତ୍ରା ଦେବା ଲାଗି। ବହୁତ ବଢ଼ିଆ, ମାଙ୍କର ତ ଦର୍ଶନ ତ ସମସ୍ତଙ୍କର ପ୍ରିୟ ଇଷ୍ଟ ଦେବୀ ମା। ମା ନିଶାନାତି ଜେନାଖେଲକେ ଯିବେ, ଫିରବା ବାଟେ ଲାଖ ଲାଖ ଭକ୍ତ ଶ୍ରଦ୍ଧାଳୁ ମାଙ୍କର ଦର୍ଶନ ଲାଗିରି ଟାକିଥିବେ। ଭବାନୀପାଟଣା ସହର ବିଲ୍ ମାଙ୍କର ସ୍ୱାଗତ ଲାଗିରି ସଜେଇ ହେଇଛେ। ବଜାରେ ବିଲ୍ କୁକୁଡ଼ା, ପାରା, ଗର୍ରା ଘିନବା ଲାଗିରି ମାନସିକଧାରୀ ଭକ୍ତମାନେ ଭିଡ଼ ଜମେଇଛନ୍। ମା ଛତ ରୂପେ ଭକ୍ତଙ୍କର ଦୁଃଖ ବୁଝବେ, ଇ ବେଲୁ ହିଁ ସହରନେ ଭିଡ଼ ଜମଲାନ। ସୁରକ୍ଷା ଲାଗିରି 40 ପ୍ଲାଟୁନ ପୁଲିସ ଫୋର୍ସ ମୁତୟନ କରାଯାଇଛେ। ସବୁ ବର୍ଷ ପରମ୍ପରା ହେନ୍ତା ରହିଥିବା ଆଜ୍ଞା, ହେନ୍ତା ଚାଲିଥିବା ଏକା। ଅର୍ଧା ତ ମୋର୍ ମା ପାଇଁ ସବୁ ମୋର୍ ଜିନ୍ଦଗି ହେଲା, ମୋର୍ ମା ହେଲା। ମୋର୍ ଲାଇଫ୍ ଜିନ୍ଦଗି ମୋର୍ ମା ହେଲା। ମା ମାଣିକେଶ୍ୱରୀକେ ଉଡ଼ାବାର୍ ଲାଗି ଇଟା ନିକେନ ସବୁ ଇଟା ମାନସିକ ମାନେ କରିଥିସନ୍, ଇ ପାରା ଉଡ଼ାବାର୍ ଲାଗି ଦେସନ୍। ହଁ, ଲୋକମାନେ ଆସନ୍, ଲୋକମାନେ ଘିନବେ ନେବେ, ଇଟା ସବୁ ମାକେ ଯେମାନେ ମାନସିକ କରିଥିବେ ସେମାନେ ଉଡ଼ାବେ। ରାଏତ୍ ପାଏଲେ ବିଶ୍ୱ ପ୍ରସିଦ୍ଧ ଛତର ଯାତ୍ରା। ଗର୍ଭଗୃହରୁ ବାହାରିକିରି ମା ଭକ୍ତଙ୍କେ ଦର୍ଶନ ଦେବେ। ସେଥିର୍ ଲାଗି ପୂର୍ବ ପ୍ରସ୍ତୁତି ହିସାବରେ ଭବାନୀପାଟଣା ସହର ବଜାର ସବୁଆଡ଼େ ଆଜି ଭକ୍ତଙ୍କର ଗହଳି ଦେଖବାକେ ମିଳିଛେ। ଜେନାଖାଲ ଗେଟ୍ ବି ସଜେଇ ହେଲାନ ଆର୍ ସହର ବି ସଜେଇ ହଉଛି। ତ ଦେଖବାକେ ରହେଲା କାଲି ଭକ୍ତଙ୍କର କେତେ ଗହଳି ରହୁଛି। କଳାହାଣ୍ଡିରୁ କ୍ୟାମେରା ପର୍ସନ ଅମରେଶ ପାଢ଼ୀ ସାଙ୍ଗେ ଶୁଭମ ରୋହିଲା, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।